ଫାଇନାଲି ମେଟ୍ରିକ୍ କ୍ଲାସ୍ର ରିଜଲ୍ଟ ବାହାରି ଯାଇଛେ, ତ ଖୁସିର୍ ଖବର୍ ଆଏ ବହୁତ। ତ ମେଟ୍ରିକ୍ ଯେନ୍ ଯେନ୍ ମାନେ ପଢୁଛନ୍, ତ ସେମାନଙ୍କୁ ତାମାନେ ମୁଇଁ 5 ମିନିଟ୍ ଭିତରେ ତାମାନେ କେନ୍ତି କରି ନିଜର୍ ରିଜଲ୍ଟ ଦେଖବ, ତ ମୁଇଁ ସେଟା ପୁରା ବତାମି। ଆଉ ଷ୍ଟେପ୍ ବାଇ ଷ୍ଟେପ୍ ଯଦି ମତେ ଫଲୋ କରବ, ତ ତମକେ ତମର୍ ରିଜଲ୍ଟ ଦେଖବାର୍ ଲାଗି କମ୍ପ୍ୟୁଟର ସେଣ୍ଟର୍କେ ଯିବାର୍ କେ ନା ପଡ଼େ, କେନ୍ସିନେ ୱେଟ୍ କରବାର୍ କେ ନା ପଡ଼େ। ଖାଲି 5 ମିନିଟ୍ ଦେଖ ମୋର୍ ଭିଡ଼ିଓ, ଯଦି ତମକେ ଭଲ୍ ନା ଲାଗଲା ବେଲେ ତାପରେ କହେବ ହେଲା। ତ ଚାଲ, ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ପହଲା ତ ତମେ ଯଦି ମୋବାଇଲରେ ତମର୍ ରିଜଲ୍ଟ ଦେଖବ ବେଲେ ଦୁଇଟା ମେଥଡ଼ ଅଛେ। ଏକରେ ହଉଛେ ୱେବସାଇଟ୍ ଥ୍ରୁନୁ ଦେଖିପାରବ, ଦୁଇରେ ହଉଛେ ମେସେଜ୍ ଥ୍ରୁନୁ ହେଲା। ତ ତମକେ ମୁଇଁ ଦୁଇଟା ତାନେ ବତାମି, ପହଲା ୱେବସାଇଟ୍ର ଦେଖୁଁ, ତାପରେ ମୁଇଁ ତମକେ ମେସେଜ୍ ବାଲା ବି ଦେଖାମି। ତ ପହଲା ତ ଚାଲ, ତୁମର୍ ପାସେ ପହଲା କ୍ରୋମ୍ ବ୍ରାଉଜର୍ ଥିବାର୍ କଥା, ତ କ୍ରୋମ୍ ବ୍ରାଉଜର୍ ଆଉ ଗୁଗୁଲ୍ ଯେଣା ବି ଅଛେ ଚଲବା। ତ କ୍ରୋମ୍ ବ୍ରାଉଜର୍ ପହଲା ଓପନ୍ କରବ। ଓପନ୍ କରି ସାରଲା ପରେ ତାପରେ ଇନ ସର୍ଚ୍ଚ କରବାର୍ ଅଛେ www.bseodisha.ac.in 2024। ତ ଏତ୍କି ଖାଲି ସର୍ଚ୍ଚ କରିଦିଅ, ତାପରେ ଟିକେ ଅଟକ, ଟାୱାର୍ ଟିକେ ବୋଧେ ନେଟୱାର୍କ ସ୍ଲୋ ଚାଲୁଛେ। ତ ଏତ୍କି ସର୍ଚ୍ଚ ମାରି ସାରଲ, ତାପରେ ଇନ ପଲେଇ ଆଇଲା ଦେଖ ବିଏସ୍ଇ ଓଡ଼ିଶା। ତ ଇନକେ ତାନେ ଇଟା ହଉଛେ ତାର୍ ଅଫିସିଆଲ୍ ସାଇଟ୍ ଏ, ତ କ୍ଲିକ୍ କରବ। କ୍ଲିକ୍ କରି ସାରଲା ତାପରେ ଦେଖ ତମକେ ତାନେ ଇନ୍ତା ତାମାନେ ଗୁଟେ ପେଜ୍ଟେ ବାହାର ହେଲା, ଯେନ୍ଟାକି ତାନେ official site Board of Secondary Education। ତ ତମକେ ଇନ କେନ୍ସି ଆଡ଼କେ ଯିବାର୍ ନାଇନ। ତ ଦେଖ, ଇନ ଗୁଟେ ଅଛେ ଟେଣ୍ଡର ନୋଟିଫିକେସନ୍, ତ ଇନକେ ତମକେ ଯିବାର୍ ନାଇନ। ଇଆଡ଼େ ଅଛେ ତାମାନେ ଲେଟେଷ୍ଟ ନ୍ୟୁଜ୍। ତ ଇନ ଅଛେ ଦେଖ, ରିଡ୍ ମୋର୍ ଅଛେ, ରିଡ୍ ମୋର୍। ତ ଇନକେ ତାନେ ଟଚ୍ କରବ ହେଲା। ଟଚ୍ କରି ସାରଲା ପରେ ତାପରେ ଦେଖ, ତାନେ ଯେତେ ବି ତାନେ ଲେଟେଷ୍ଟ ନ୍ୟୁଜ୍ ଅଛେ ହେଲା, ସବୁ ତାନେ ପଲେଇ ଆଇବା। ପୁରାପୁରି ଲାଷ୍ଟରେ ଯିବ, ଲାଷ୍ଟକେ ଯିବ। ଦେଖ, 2023, ତାମାନେ 2023ର ତମକେ ମୁଇଁ ରିଜଲ୍ଟ ଦେଖାମି ହେଲା। କେନ୍ ବେଲେ ଦେଖ, ତମେ ଅଧା ଲୋକ୍ ଭାବୁଥିବ କି ତାନେ 2024ର ଆମକୁ ଦେଖବାର୍ ବାହାନା କଲା ଆର୍ 2023ର ଦେଖେଇ ବୋଲ, ତ ହେନ୍ତା କିଛି ନାଇଁ ଆସେ। ତ ଖାଲି ଇହାଦେ ଟାଇମ୍ ନାଇଁ ହେବାର୍ ତାହେଲେ ବୋଲିକରି ମୁଇଁ ତମକେ ଖାଲି ବାହାର କରିକରି ଦେଖଉଛେଁ ହେଲା। ତ ମୁଇଁ ଯେନ୍ତା ହିସାବେ ଦେଖଉଛେଁ, ଇଟା ତାମାନେ ତମେ କାଲ୍କା ବି ସର୍ଚ୍ଚ ମାରଲେ 2024 ବି ବାହାରବା ହେଲା। ତ ଖାଲି ତମେ ଖାଲି ଶିଖିଥ କି ତାନେ କେନ୍ତି କରି ଦେଖିପାରବ ହେଲା। ତ କାଲିକା ତମେ ତାନେ ତମର୍ ହିସାବେ ଦେଖିପାରବ। ତ ଇନ୍ତା ପଲେଇ ଆଇଲ, ତାପରେ ଇନ ତାପରେ ତମେ ନାଁ ସର୍ଚ୍ଚ କରବ ହେଲା। ତମର୍ ଜାଣା ବି ନାଁ ହଉଛେ, ତ ତାମାନେ ଯେନ୍ତା କି ମୋର୍ ନାଁ ହଉଛେ ହିମାଂଶୁ ଶେଖର ସେଠ୍। ତ ସାଇନ୍ କରେ। ବାକି ତମର୍ ରୋଲ୍ ନମ୍ବର ବି ଯଦି ତମେ ଜାନିଛ ବୋଲେ ରୋଲ୍ ନମ୍ବର ମାରବ, ଆଉ ତାପରେ ରିଜଲ୍ଟ ତମେ ଦେଖିପାରବ ହେଲା। ତ ଇଟା ତ ହେଲା ଗୁଟେ ମେଥଡ଼। ତାପରେ ଆମର୍ ଯେନ୍ ସେକେଣ୍ଡ ମେଥଡ଼ଟା ହଉଛେ, ତାନେ ତମେ କେନ୍ତି କରି 10 କ୍ଲାସ୍ର ରିଜଲ୍ଟ ତାନେ ମେସେଜ୍ ଦ୍ୱାରା ଦେଖିପାରବ ହେଲା। ତ ପୁରା ବହୁତ ସିମ୍ପଲ୍ ଲା, ଖାଲି ମାତ୍ର 2 ମିନିଟ୍ ଲାଗ୍ବା। ତ ପୁରା ଷ୍ଟେପ୍ ବାଇ ଷ୍ଟେପ୍ ତାନେ ଫଲୋ କର, ମୁଇଁ ଯେନ୍ତା କରୁଛେଁ। ତ ପହଲା ତ ତମକେ ଯିବାର ପଡ଼ବା ମେସେଜ୍କେ ହେଲା। ତ ଇନ ପ୍ଲସ୍ର ଆଇକନ୍କେ ଜାକବ, ଆଉ ଇନ ମେସେଜ୍ କରବ 5676750କେ ହେଲା। ଏଟାକେ ମେସେଜ୍ କରବ, କାଁ ବୋଲିକରି ମାନେ ଦେଖ, ଇନ ମୁଇଁ କହୁଛେଁ, OR 10 ହେଲା। ତାପରେ ତମକେ ଇନ ସ୍ପେସ୍ ଫୁସା କିଛି ଦେବାର୍ ନାଇନ। ଇନ ଡାଇରେକ୍ଟ ତମର୍ ଯେନ୍ଟା ତନେ ରୋଲ୍ ନମ୍ବର ଏ, ରୋଲ୍ ନମ୍ବର ପୁରା ଲେଖିଦେବ, ଆର୍ ତାପରେ ସେଣ୍ଡ କରବ ହେଲା। ତାପରେ 5ନୁ 10 ମିନିଟ୍ ଭିତରେ, 5ନୁ 10 ମିନିଟ୍ ଭିତରେ ତାନେ ତମର୍ ରିଜଲ୍ଟ ତାନେ ତମକେ ପଠେଇଦେବେ ମେସେଜ୍ରେ। ଆଉ ଯଦି ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବ, ଆଉ ଯଦି ତମକେ ଯଦି କେନ୍ସି ପ୍ରୋବ୍ଲେମ୍ ହେଲା ବେଲେ ମତେ ତାନେ ତମେ କମେଣ୍ଟ କରବ, ମୁଇଁ ପୁରା ରିପ୍ଲାଏ କରମି, ଆଉ ସେ ପ୍ରୋବ୍ଲେମ୍ର ତାନେ ସଲ୍ୟୁସନ୍ ପୁରାପୁରି ବାହାର କରମି ହେଲା। ତ thank you for watching my video, ଆଉ all the best for your result.